ନମସ୍କାର ଦର୍ଶକ ବନ୍ଧୁ, ଡିଏନ୍ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍ନେ ଆପଣମାନକେ ବହୁତ ବହୁତ ସ୍ୱାଗତ। ତ ଦର୍ଶକ ବନ୍ଧୁ, ଆପଣମାନେ ମେସେଜ୍ ମାଧ୍ୟମରେ ଦେଖିପାରୁଥିବେ, ଯେନ୍ଟାକି ମୋର୍ ବାପାର ଆକାଉଣ୍ଟନେ ବର୍ତ୍ତମାନ 2000 ଟଙ୍କା ଆସି ସାରିଛେ। ଆର୍ ସେ ମେସେଜଟାକେ ମୁଇଁ ମୋର୍ ମୋବାଇଲକେ ଫରୱାର୍ଡ଼ କରି କରି ଆପଣମାନକେ ଦେଖଉଛେଁ। ତ ଦର୍ଶକ ବନ୍ଧୁ, ବହୁତ ଲୋକକେ ଇ ଯୋଜନାନେ ବର୍ତ୍ତମାନ 2000 ଟଙ୍କା ଆସି ସାରଲାନେ, ଆର୍ ବହୁତ ଲୋକକେ ନେଇ ବି ଆସବା। ତ ଆଜ୍ଞା, ସେ ନେଇ ଆସବାର ରିଜନ୍ କାଣା, ଆପଣମାନକେ ଚାଲନ୍ ମୁଇଁ ବତଉଛେଁ। ମୁଇଁ ଆପଣମାନକେ ଗଲା ଭିଡ଼ିଓନେ ବି ବତେଇଥିଲି, ଯେନ୍ଟାକି ଆପଣଙ୍କର ତିନିଟା ଜିନିଷ୍ ଯଦି ଓକେ ଥିବା ବୋଲେ, ଘର୍ ଭାଙ୍ଗି ଗଲେ କି ଖଟ୍ ଛିଡ଼ି ଗଲେ ବି କେନ୍ ଆପଣକେ 2000 ଟଙ୍କା ଆସବାରଟା ରଖି ନେଇ ପାରେ। ତ ସେ ତିନିଟା ଜିନିଷ୍ କାଣା ଆଜ୍ଞା, ଦେଖନ୍। ଫାର୍ଷ୍ଟ ହଉଛେ ଆପଣଙ୍କର ପିଏମ୍ କିଷାନ ଯୋଜନାନେ ଇ-କେୱାଇସି ହେଇଥିବା ଅଛେ। ଆର୍ ସେକେଣ୍ଡ ହଉଛେ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ସାଙ୍ଗେ ଆଧାର କାର୍ଡ଼ ଲିଙ୍କ ଥିବା ଅଛେ। ଆର୍ ଗୁଟେ ଲାଷ୍ଟ ହଉଛେ ଯେନ୍ଟାକି ଲ୍ୟାଣ୍ଡ ସିଡ଼ିଂ ଓକେ ଥିବା ଅଛେ। ଆର୍ ଇ ଭିତରେ ସବକର୍ନୁ ମେନ୍ ଜିନିଷ୍ ହଉଛେ ଆଜ୍ଞା ଡିବିଟି, ଯେନ୍ଟାକି ଆପଣଙ୍କର ପାସବୁକ୍ ସାଙ୍ଗେ ଆଧାର କାର୍ଡ଼ ଲିଙ୍କ ଥିବାର ଜରୁରୀ। ଆପଣମାନେ ଜାଣିଥିବେ, ଯେନ୍ ଯୋଜନା ଗୁଟେ ହେଲେ ବି, ଯେନ୍ଟାକି ସୁଭଦ୍ରା ଯୋଜନା ହଉ, ସିଏମ୍ କିଷାନ ଯୋଜନା ହଉ, ଯେନ୍ ପ୍ରକାର ଯୋଜନା ହେଲେ ବି ଆପଣକେ ଡିବିଟି ମାଧ୍ୟମରେ ଏଖା ପଇସା ପଡୁଛେ। ତ ଇ ଡିବିଟି ଯଦି ଓକେ ନାଇଁ ଥିବା ବୋଇଲେ ଆପଣକେ କେନ୍ତା ହିସାବେ ପଇସା ପଡ଼ବା? ଆର୍ ଇ ଡିବିଟିର୍ କିଛି ଗ୍ୟାରେଣ୍ଟି ନାଇଁ। ଏବେ ବି ଯଦି ଆପଣଙ୍କର ଡିବିଟି ଆକ୍ଟିଭ୍ ଅଛେ ବୋଲେ ବି ଆର୍ 10-15 ଦିନ ଗଲା ପରେ ଇନ୍ଆକ୍ଟିଭ୍ ବି ହେଇଯାଏସି। ତ ଆପଣମାନକେ ସେଟା ଥରେ ଚେକ୍ କରି ଦେବାକେ ପଡ଼ବା, ଯେନ୍ଟାକି ଆପଣଙ୍କର ଡିବିଟି ଆକ୍ଟିଭ୍ ଅଛେ କି ଇନ୍ଆକ୍ଟିଭ୍ ଅଛେ। ତ ଆପଣମାନେ ଯଦି ନିଜର ମୋବାଇଲନେ ବି ଚେକ୍ କରବାକେ ଚାହୁଁଛନ୍ ବୋଇଲେ ଆପଣମାନେ ମତେ କମେଣ୍ଟ ମାଧ୍ୟମରେ ଜଣାହନ୍। ମୁଇଁ ଆସବା ଭିଡ଼ିଓ, ଯେନ୍ଟାକି ନେକ୍ସଟ ଭିଡ଼ିଓ, ଆପଣକେ ଡିବିଟି ଆପଣମାନେ କେନ୍ତା ଚେକ୍ କରବେ ସେ ବିଷୟନେ ବନାମି। ଆର୍ ଦର୍ଶକ ବନ୍ଧୁ, ଆପଣମାନଙ୍କର ଆକାଉଣ୍ଟନେ ଯଦି ନାଇଁ ପଡ଼ବା ବୋଇଲେ ବି ଆପଣମାନେ ଆଜି 12 ବଜା ତକ୍ ଦେଖି ଦେଖନ୍। ଆଜି 12 ବଜେ ଯଦି ନାଇଁ ପଡୁଛେ ବୋଇଲେ ଆପଣମାନେ ନୂଆ କରି ଆବେଦନ ବି କରିପାରବେ, ଯେନ୍ଟାକି ନଭେମ୍ବର 9 ତାରିଖ ପତେ ଅଛେ। ଆର୍ ଆପଣମାନେ ଡିବିଟି ଚେକ୍ କରବେ ବୋଇଲେ ବି କମେଣ୍ଟ ମାଧ୍ୟମରେ ଜଣାହନ୍। ଆପଣମାନେ କେନ୍ତା ନିଜର ମୋବାଇଲନେ ଚେକ୍ କରବେ ସେ ବିଷୟରେ ମୁଇଁ ଆପଣକେ ନେକ୍ସଟ ଭିଡ଼ିଓ ମାଧ୍ୟମରେ ଜଣାମି। ତ ଦର୍ଶକ ବନ୍ଧୁ, ଇଟା ଥିଲା ଆପଣମାନଙ୍କର କାଜେ ଗୋଟେ ଛୋଟିଆ ସୂଚନା। ଯଦି ଭିଡ଼ିଓ ଭଲ୍ ଲାଗଲା ବୋଇଲେ ଭିଡ଼ିଓକେ ଗୋଟେ ଲାଇକ୍ କରିଦେବେ।